ନୂଆ ଚ୍ୟାନେଲ୍ ସମ୍ବଲପୁରିଆ ଖାନାକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ଆସୁନ୍ ବନାମା ବାଇଗନ୍ ପପଚି, ଯେନ୍ଟା ବହୁତ ସହଜ ଆଉର୍ ବହୁତ ସୁଆଦିଆ। ବାଇଗନ୍ ପପଚି ବନାବାର୍ ଲାଗି ଆମକୁ ଇ ସବୁ ଜିନିଷ୍ ଦରକାର। ପହଲା ଗୁଟେ ମିଡିୟମ୍ ସାଇଜର ବାଇଗନ୍, ବେସନ୍, ହଲ୍‌ଦି ପାଉଡର, ଜିରା ପାଉଡର, ଧନିଆ ପାଉଡର, ମିର୍ଚା ପାଉଡର ଆର୍ ସ୍ୱାଦ ଅନୁସାରେ ନୁନ୍ ଆର୍ 2 ଚାମଚ ତେଲ୍। ଆସୁନ୍ ଇହାଦେ ଆମେ ଜାନ୍ମା କେନ୍ତା କରି ଯେ ବାଇଗନ୍ ପପଚି ତିଆର୍ କରସନ୍। ଯେନ୍ ମିଡିୟମ୍ ସାଇଜର ବାଇଗନ୍ଟା ଆମେ ନେଇଥିଲା, ତାହାକେ ଭଲ୍ ଭାବେ ପାନିଥି ଧୁଇଦେମା। ଧୁଇ ସାଇଲା ପରେ ତାହାକେ ଆମେ ଭଲ୍ ଭାବେ ଛାଞ୍ଚିଦେମା। ଛାଞ୍ଚି ଦେଇକରି ଚକି ଚକି କରି, ଚକି ଚକି କରି ତାହାକେ କାଟିକରି ଗୁଟେ ପ୍ଲେଟ୍‌ରେ ରଖ୍ମା। ରଖି ସାଇଲା ପରେ ନୁନ୍ ଯେନ୍ ଆମେ ସ୍ୱାଦ ଅନୁସାରେ ଦେମା ବୋଲି କହିଥିଲି, ସେ ନୁନ୍‌କେ ଆନିକରି ପହଲା ବାଇଗନ୍ ଉପରେ ଟିକେ ଭେଦେଇ ଦେମା। ନାଇଁ ଭେଦାଲେ କାଣା ହେବା, ବାଇଗନ୍ଟା ଟିକେ ନୁନିଆ ଲାଗ୍ସି। ବଏଲେ ପହଲାନୁ ନୁନ୍ ଦେଇକରି ଯଦି ଟିକେ ରଖିଦେମା 2-3 ମିନିଟ୍, ବଏଲେ ବାଇଗନ୍ଟା ଭଲ୍ ଲାଗ୍ବା। ବାଇଗନ୍ ଥି ନୁନ୍ ଭେଦବାର୍ ଭିତରେ ଆସୁନ୍ ଆମେ ବେସନ୍‌ର ଘୋଲ୍ ବନେଇ ପକାମା। ବେସନ୍‌ର ଘୋଲ୍ ବନାବାର୍ ଲାଗି ଆମକୁ 3 ଚାମଚ, 2ରୁ 3 ଚାମଚ ବେସନ୍ ନେବାର୍‌କେ ପଡ଼ବା। ତାରପରେ ହାଫ୍ ଚାମଚ ହଲ୍‌ଦି ପାଉଡର, ହାଫ୍ ଚାମଚ ଜିରା ପାଉଡର, ହାଫ୍ ଚାମଚ ଧନିଆ ପାଉଡର, ଆର୍ ଇ ଛୋଟ୍ ଚାମଚ ଥି କାଁ କରି ମିର୍ଚା ବେଶୀ ରାଗ୍ ହେଇଯିବା, ତଥାପି ହାଫ୍ ଚାମଚ ଆମେ ଇନୁ ମିର୍ଚା ଗୁଣ୍ଡ ନେମା। ଆଉ ନୁନ୍‌ଟାକେ ଏନ୍ତା ବତରେଇ ଦେମା, କାଁ କରି ଆମେ ଆଗରୁ ଆମେ ବାଇଗନ୍ ଥି ନୁନ୍ ଭେଦେଇ ଦେଇଛୁଁ, ଅତଏବ ବାଇଗନ୍‌କେ ଆମର୍ ଇ ଘୋଲ୍ ଅନୁସାରେ ଟିକେ ହାଫ୍ ଚାମଚ ବାଗି ନୁନ୍ ଲାଗ୍ବା, ଫିର୍ ବି ଆମେ ଦେମା। ଦେଇ ସାଇଲା ପରେ ପାଏନ୍ ଆମେ ମିଡିୟମ୍ ସାଇଜର ବାଇଗନ୍ ଲାଗି ଆମେ ଅଧା କପ୍ ପାଏନ୍ ନେଇଛୁଁ। ଆପଣମାନଙ୍କର ଯଦି କ୍ୱାଣ୍ଟିଟି ବେଶୀ ବଢ଼ବା ବଏଲେ ଆପଣମାନେ ବେଶୀ ପାଏନ୍ ବି ୟୁଜ୍ କରିପାରବେ। ଏବେ ଆମେ ଭଲ୍‌ସେ ଘୋଲ୍‌କେ ସବୁ ଜିନିଷ୍ ଥି ମିଶେଇକରି ଭଲ୍ ଭାବେ ଘୋଲ୍‌ଟାକେ ତିଆର୍ କର୍ମା। କାଁ କରି ବାଇଗନ୍ ଉପରେ ତାକେ ରଖିକରି ଆମକୁ ତାୱା ଉପରେ ଭାଜବାର୍‌କେ ପଡ଼ବା। ଅତଏବ ବେସନ୍‌କେ ଭଲ୍ ଭାବେ ନାଇଁ ମିଲାମା ବଏଲେ ସେଟା ଗୁଟା ଗୁଟା ବାଗିର୍ ବାଇଗନ୍ ଉପରେ ରହିଯିବା। ଆମର୍ ବର୍ତ୍ତମାନ ବେସନ୍‌ର ଘୋଲ୍ ରେଡି ହେଇଯାଇଛେ। ଆମେ ଇହାଦେ ଗ୍ୟାସ୍‌କେ ଆମର୍ ଅନ୍ କର୍ମା। ଗ୍ୟାସ୍ ଅନ୍ କରିକରି ଆମେ ଆମର୍ ତାୱାକେ ବସାମା। ତାୱା ବସେଇ ସାରିଲା ପରେ ଆମେ ଆମର୍ ତେଲ୍ ଯେନ୍ 2 ଚାମଚ ରଖିଛୁଁ, 2 ଚାମଚ ତେଲ୍‌କେ ଦେମା। ତେଲ୍ ଦେଇ ସାରିଲା ପରେ ଟିକେ ଆମେ ତାୱାକେ ଏନ୍ତା କରି ଯେନ୍ତା କି ତେଲ୍‌ଟା ସବୁଆଡ଼େ ବିଲିବା। ଜବ୍ ତକ୍ ଆମର୍ ତେଲ୍‌ଟା ତାୱା ଉପରେ ଗରମ ହେବା, ସେ ଭିତରେ ଆମେ କଟା ହେଇଥିବା ବାଇଗନ୍‌କେ ଆନିକରି ବେସନ୍ ଥି ଭଲ୍ ଭାବେ ବୁଡ଼ାମା। ବୁଡ଼େଇ କରି ଆମେ ଗୁଟେକେ ଗୁଟେ ଏନ୍ତା ଦେମା। ଏନ୍ତା ଗୁଟେକେ ଗୁଟେ ବାଇଗନ୍ ଆମେ ତେଲ୍ ଥି ତାୱା ଉପରେ ଦେଇକରି ଦେମା। ଦେଲା ପରେ ଆମେ ଟିକେ ତାର୍ ଗ୍ୟାସ୍‌ର ଇଟାକେ ଟିକେ କମ୍ କରିଦେମା, ନାହେଲେ ପୁଡ଼ି ଯିବାର ସମ୍ଭାବନା। ଇହାକେ ଇହାଦେ ଆମେ ଆମର୍ ଢାଙ୍କନିଥି ଢାକିଦେମା ମିନିଟେ ବାଗି। ହଁ, 1 ମିନିଟ୍ ହେଇଗଲା। ଆମର୍ ଇହାଦେ ବାଇଗନ୍ ଗୁଟେ ଫାଲ୍ ହେଇଯାଇଥିବା। ଆମେ ଇହାଦେ ତାହାକେ ପୁରା ଆରେ ଫାଲ୍‌କେ ଉଲ୍ଟାମା, ନାହେଲେ ଗୁଟେ ଫାଲ୍ ପୁଡ଼ି ଯିବାର ସମ୍ଭାବନା। ଦେଖୁନ୍, କେଡ଼େ ସୁନ୍ଦର ଲାଲ୍ ଦିଶଲାନ। ଗୁଟେ ଫାଲ୍ ତାର୍ ମାନେ ହେଇଯାଇଛେ ଇଟା। ଆମେ ହେନ୍ତା ଫିର୍ ତାକେ ଆର୍ 1 ମିନିଟ୍ ଲାଗି ଫେର୍ ଢାପିକି ରଖମା। ତବ୍ ତକ୍ ଆରେ ଫାଲ୍‌ଟା ବି ହେଇଯିବା। 1 ମିନିଟ୍ ହେଇଗଲାନ, ଫେରି ଆମେ ଏଟାକେ ଅଡ଼େଇକିରି ଦେଖମା। ଦେଖୁନ୍, ଆମର୍ ବାଇଗନ୍ ପୁରା ହେଇଗଲାନ, ଆରେ ଫାଲ୍ ବି ହେଇଗଲା। ଇହାଦେ ଆମର୍ ବାଇଗନ୍ ପପଚି ରେଡି। ଇ ହିସାବରେ ଆମେ ଆମର୍ ଯେତ୍କି ସବୁ ବାଇଗନ୍ କାଟିଥିମା, ତାକେ ଆମେ ପୁରା ଫର୍ ଫର୍ କରି ଯେନ୍ତା ଭାଜ୍ମା, ଭାଜି ସାରିଲା ପରେ ଆମର୍ ସବୁ ଇହାଦେ ରେଡି ହେଇଯିବା। ବର୍ତ୍ତମାନ ଆମର୍ ବାଇଗନ୍ ପପଚି ରେଡି ହେଇଯାଇଛେ। ଆପଣମାନେ ଇଟାକେ ଲଞ୍ଚ କିମ୍ବା ଡିନରର ସାଇଡ୍ ଆଇଟମ୍ ହିସାବରେ ନେଇପାରବେ। ଯଦି ମୋର୍ ରେସିପି ଆପଣମାନଙ୍କୁ ଭଲ୍ ଲାଗଲା, ତାହେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।